ଗୋପପୁରର ବଏଁସିବାଲା। ସେ ବଇଁଶୀ ଧର ହେଲେ ଶୁନବେ, ସତେ ଶୁନବେ। ମାମୁଁ ଗୋ, ଆର୍ ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଏ ଗୋପପୁରର ବଏଁସିବାଲା। হে মোর ভাবর ভুলা। আহ! আহ! ତୋତେ ଡାକି ଡାକି ତଣ୍ଟି ଶୁଖିଗଲା। ୟେସ୍! ୟେସ୍! ହେ ମୋର୍ ଭାବର୍ ଭୁଲା, ହେ ତୋତେ ଡାକି ଡାକି ତଣ୍ଟି ଶୁଖିଗଲା। ହେ ଭଲା ଲଗାଇଛ ଲୀଳା, ଭଲା ଲଗାଇଛ ଲୀଳା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର୍ ବଇଁଶୀବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର୍ ବଇଁଶୀବାଲା। ମାମୁଁ ଗୋ, କେନ୍ତା କରୁଛନ୍ ହରି ଜାନଛ? କେତେବେଲେ ବି ଭରି ନାଇଁ ହେବାର୍। ହଁ, ହେନ୍ତା କେଁ? ମାମୁଁ ଗୋ, ଆର୍ ଦୁଃଖୀକେ ଖାଲି ଦୁଃଖ ଦେସ ରେ କଳା ଠାକୁର। ଏ ଦୁଃଖୀକେ ଖାଲି ଦୁଃଖ ଦେସ ହେ କଳା ଠାକୁର। ଏ ଦୁଃଖୀକେ ତୁମେ ଦୁଃଖ ଦେସ ହୋ କଳା ଠାକୁର। ଏ ବଡ଼ ଅଡ଼ୁଆରେ ତ ଲୀଳା ଖେଳା, ବଡ଼ ଅଡ଼ୁଆରେ ତ ଲୀଳା ଖେଳା, ହାୟ ରେ ଲୀଳା ଖେଳା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଇଁଶୀବାଲା। ମାମୁଁ ଗୋ, ଏନ୍ତା ଡାକି ଡାକି ସକାଲ ପାଇଗଲେ ବି ତୁମର ମହାପୁରୁ ନାଇଁ ଶୁନ, ଜାନି ନ, ତୋର କାମ ଯେନ୍ତା କଲୁ ନ ଯେ। ମତେ ଟିକେ ନାଇଁ ଛାଡ଼, ମୁଇଁ ଯିମି ନା। ଯିବୁ ନା? ସତରେ ଯିବୁ? ଆରୁ କୁଛୁ କୁଛୁ ନାଇଁ? ନା, ନାଇଁ। କୁଛୁ ବି ନାଇଁ? କୁଛୁ ନାଇଁ। ଏ, ଯିବୁ? କାସ୍ କରମି? ଦେ ଆର୍ ଯିବୁ। କାଣା ଦେମି? ମତେ କିଛି ନି ଦଉ? ନା, ନାଇଁ। ଆଡ୍ରେସ ହେଲେ ଟିକେ ଦେ। ମା ଗୋ, ଇ ଆଡ୍ରେସ ଥି କାଣା ପାସ ସବୁବେଲେ? ଏ ହେ, ଆମେ ପୁରା ରାଇଜ ବୁଲା ଲୋକ ରେ। ମତେ କିଏ ନାଇଁ ଜାନି ଗୋ ପିଲା, କିଏ ନାଇଁ ଜାନି? ତତେ? ହଁ। ମୁଇଁ ନି ଜାନି। ତୁମେ ନାଇଁ ଜାନବା? ଆହା। ମାମୁଁ ଗୋ। କେନ୍ ଘରକୁ ଆସେନ୍ ତମେ ଯେ? କାର ଘର ବୋଲଛ? ହଏ। ଆଗୋ କିଏ ନାଇଁ ଜାନିର୍ ମୁଇଁ ଦୁତି ସୟନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶଶୀ। ଏ ଦେ ରହିଚା। ଇଟା ମୋର୍ ବଡ଼ ପିଲା। ଇ ଦୁଇଟା। ହଁ, ଇଟା ମୋର୍ ସାନଟା। ଏ ଶଶୀ ରେ। ଡାକ୍ତର ଏଇଟା। କାଁ ହେଲା ଯେ? ମୁଇଁ ଯେ ନି ହେବାର ତାଲ କା ବୋଲିକରି ଆଡଜଷ୍ଟ ହେବାରେ ବୋଲଥିନି। ତେ ଲାୟନି, ଦେଖୁଛୁ, ଦେଖୁଛୁ। ଦୁଇଟାର ମା ହେଲନ। ଏକ। ପିଣ୍ଡ ବନିଛ ହେନ୍ତା ହେଲେ। ହେନ୍ତା ନି। କହିଦେ। କେନ୍ତା ଅଛେ ଜାନିଛ? ଯୁଗେ ଯୁଗେ ଅବତାରୀ, ମୁଇଁ ସବୁ ଯୁଗେ ଅବତାର ହେଇଛେ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହେତି ଲାଗି ବୋଲିଛେ। ମାମୁ ଗୋ, ଆଗ କେ ନାଇଁ ଜାନିର୍ ମୁଇଁ ଦୂତୀ ସୟଲି ମା, ମୁଇଁ ତ ଗୋ ମାମୁ ଦୁଇଟାର ମା। क्या बात रे कन्या! କାଁ ବଏଲ? କନ୍ୟା ବଏନି ମା। ସତେ? ହଏ। ମାମୁ ଗୋ। ଓ। ଆର୍ ଶୁନବୁ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଛାତି ଦେଖ ରେ ପିଲାର ଛାତି ଦେଖ, ତୋରଟା ବି ଫେଲ ହେଇଯିବା। ଆର୍ ଶୁନବୁ ବଏଲେ ଶୁନ ଗୋ ମାମୁ, କହୁଛେ ମୋର୍ ନା। ଆର୍ ମୁଇଁ କେ ନାଇଁ ଜାନିର୍ ଗୋ ଦୂତୀ ସୟଲି ମା, ମୁଇଁ ତ ଗୋ ମାମୁ ଦୁଇଟାର ମା। ମୁଇଁ ତ ଦୂତୀ ସୟଲି ମା, କେ ନାଇଁ ଜାନିର୍ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଶୁନବୁ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବ ବଏଲେ ଶୁନ ଗୋ ମାମୁ, କହୁଛେ ମୋର୍ ନା। ମାମୁ ଗୋ, କେନ୍ତା ଅଛେ ଜାନିଛ? କେନ୍ତା ଅଛେ ତୁମେ ନାଇଁ ଜାନବା? ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଲମେଇ ଦେ ତୋର ଲମ୍ ନାକକେ। ଆ ଯୁଗ ତ୍ରେତୟା, ମୁଇଁ ସୁବର୍ଣ୍ଣ ସୀତା ମା, ଶ୍ରୀରାମ ଆଶୀର୍ବାଦ। ମୁଇଁ ସେ ସୁବର୍ଣ୍ଣ ସୀତା ଗୋ। ଭଲେ ଥ। ମାମୁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆ ଯୁଗ ତ୍ରେତୟା, ସୁବର୍ଣ୍ଣ ସୀତା ମା, ଶ୍ରୀରାମ ଆଶୀର୍ବାଦ। ମୁଇଁ ତ କହିଦେଲି ମୋର୍ ନା, ମୁଇଁ ତ କହିଦେଲି ମୋର୍ ନା। ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବ ବଏଲେ ଶୁନ ଗୋ ମାମୁ, କହୁଛେ ମୋର୍ ନା। ମାମୁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ବର୍ତ୍ତମାନ କେନ୍ଟା ଆସଲା ଗୋ ମାମୁ? ତୁମର ଗୁଏତି ତ ଗୋ ଦୁର୍ବଲିଆଟା। ମାମୁ ଗୋ, ହେନ୍ତା ବୋଲୁଛ? ମାମୁ ଗୋ, ସତ୍ୟ ତ୍ରେତୟା ଗଲା, ବର୍ତ୍ତମାନ କେନ୍ ଯୁଗ ରହେଲା ଗୋ ପିଲା? ସତ୍ୟ ଆର୍ ତ୍ରେତୟା ଗଲା। ହଁ। ବର୍ତ୍ତମାନ କେନ୍ଟା ରହେଲା ବୋଲଛୁ? କେନ୍ତା? ଦ୍ୱିପହର। ଦ୍ୱିପହର ମାନେ ବି ଥିସି? କାଣା ସିନା ଥିସି? ଦ୍ୱାପର ଥିସି। ଓହୋ, ସରି, ବାଇ ମିଷ୍ଟେକ୍ ଥୁତନା ମ୍ୟାଡମ, ମାଫ କରିଦେନି। ତୁଇ ତ ଗୋ ଜହ ଜାନଛୁ। ତୁଇ ତ ଅତକାଟାରେ ତୋର ଦେହଟା ଡଉଲ ଡାଉଲ ଆର୍ ମୁହଁଟା କାଣା କହେମି ଚାଉଲ ରେ ରାନୀ। ହେନ୍ତା ବୋଲୁଛ? ଓଏ! ଆଗୋ ଇ ଦ୍ୱାପର ଯୁଗେ ସମାନ ଭାଗେ ନାମ ହେଲା ଦୁତିକା। ଆରେ କଲି ଯୁଗେ ଶବରୀ ଘରେ ମା, ନାମ ମୋର ହେଲା ଲଲିତା। ଆଗ ଦ୍ୱାପର ଯୁଗେ ସମାନ ଭାଗେ, ନାମ ମୋର ହେଲା ଦୂତିକା। ଆରେ କଲି ଯୁଗେ ଶବରୀ ଘରେ ମା, ନାମ ମୋର ହେଲା ଲଲିତା। ମୁଇଁ ତ କହିଦେଲି ମୋର ନା, ମୁଇଁ ତ କହିଦେଲି ମୋର ନା। ଶୁନବ ବଏଲେ ଶୁନ ଗୋ ମାମୁଁ, କହୁଛେ ମୋର ନା। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ? ଏଁ? ହଁ ଗୋ ମାମୁଁ, ଆଗୋ ଉଗ୍ରସେନ ମୂଢ଼ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଦଧି ଭାଣ୍ଡକୁ ହୁଦେ ଧ୍ୟାୟିକୁ ମା ଲେଖିଲେ ପଦକୁ ଯୋଡ଼ି। କାଁ ଭାଣ୍ଡକୁ ମା? ତୁମେ ନାଇଁ ଜାନବାର୍? ନି ଜାନି। ସେମାନେ କାଏଁ ଲୋକ୍ ଯେ? ହଁ, ହଁ। ଜାନିକରି ପଚରାସ। ଦଧି ଭାଣ୍ଡକୁ ବୋଲୁ ଯେ କାଣା ସେଟା ବୋଲଛେ? ମାମୁଁ ଗୋ, ଆଗୋ ଉଗ୍ରସେନ ମୂଢ଼ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଦଧି ଭାଣ୍ଡକୁ ହୁଦେ ଧ୍ୟାୟିକୁ ମା ଲେଖିଲେ ପଦକୁ ଯୋଡ଼ି। ଆମ ଗହଣା ଅଟେ ତାର ଗାଁ, ଆମ ଗହଣା ଅଟେ ତାର ଗାଁ। ଶୁନବ ବଏଲେ ଶୁନ ଗୋ ମାମୁଁ, କହୁଛେ ମୋର ନା। ହେ ଶୁନବ ବଏଲେ ଶୁନ ଗୋ ପିଲା, କହୁଛେ ମୋର ନା। ମାମୁଁ ଗୋ, ଇଟା ମୋର୍ ଗୋପପୁରର୍ ନାଁ। ଆର୍ ଅରିଜିନାଲଟା କେନ୍ଟା ଜାନିଛ? ଏଁ? କେନ୍ଟା ନାଇଁ ଜାନବାର୍? ଜିଲ୍ଲା ହଉଛେ ମୋର୍ ବଲାଙ୍ଗୀର, ଥାନା ହଉଛେ ମୋର୍ ତୁଷରା, ଭାୟା ହଉଛେ ମୋର୍ ଜରାସିଙ୍ଗା। ତୁଇ କେନ୍ତା ପଟେ ଫିଟକିଲା ଇଟା ଗା? ମୁଇଁ ଦେଗାଁ ବ୍ଲକର, ଆମର୍ ଗାଁ ହେଲା ଗୋ ମାମୁଁ ରତାଖଣ୍ଡି। ଆମେ ସବେ ବଉଦିଆ ରହେନେ, ତୁଇ ପଟେ କେନ୍ତା ଫିଟକି ଆଇଲୁ ବୋଲଛେ? କାଁ ବଏଲୁ? ଗା କେନୁ ପଲେଇ ଆଲା ବୋଲଛେ? ତିନଟା ଡିଷ୍ଟ୍ରିକ୍ଟର ନାଇଁ ମିଶଲେ କେନ୍ ଜିନିଷ ନାଇଁ ହୁଏ ଗୋ ପିଲା। ହଏ, ହଉଛେ ମା। ନା ବା ଆଲୁ ମାରେ ଘୁଡ଼ା ମୁହଁ। ହଁ, ହଁ। ମାମୁଁ ଗୋ, ହେଲା ଇହାଦେ। କେନ୍ତା ଲାଗଲା ତୋତେ? ହେଁ? ପାଲା ଦେଖିଥିଲା ପରେ ଯେ କେନ୍ତା ଲାଗଲା ତାହାକେ ବୋଲଛେ? କିଏ ଜାନଛେ? ଯେ ଶୁନ ତ। କହ ତ। ମୋର୍ ନାଁକେ କେନ୍ତା ପଚରାଲ? ହଁ। ମୁଇଁ ବି ହେନ୍ତା ତମକୁ ଗୁଟେ କଥାଟେ ପଚରାମି। ମତେ କାଣା ପଚରାବୁ? ମତେ ଇନେ କିଏ ଗୁଟେ ଡାକୁଥିଲେ ଗୋ ପିଲା। ଆର୍ କିଏ ଡାକବା ହେ, ଶକ୍ତିର ମାର୍ ସାଥ ଡାକଲା, ଡାକଲା ଆରୁ ତାର ପେଟିକେ ଲେହେଟେଇ ଦେଇଛେ। ପେଟି ଲେହେକେ କିରି ପଡ଼ିଛନ୍। କାଁ କରି ଆଏସନ୍ ଗୋ? ହେନ୍ତା କଥା ସବୁବେଲେ ନାଇଁ କହେବ। କାଁ ହେଲା ଯେ? ଆମର ବାବୁର ବାପା ଜାନଲେ ବନେ ବଲବେ। କାଁ ହେଲା ଯେ ଭଲ୍ ନି ବଲନ୍? ନାଇଁ ବଲନ୍। ଯେ ତୋତେ କାଣା ଖରାପ କଲେ ଯେ? ଯେ ଜାନିଛ କେ କିଏ ଡାକୁଥିଲେ ବୋଲଛେ? ବାବୁ ଡାକୁଛେ ରେ ବାବୁ। କେନ୍ ବାବୁ? ସେ ଛୁଆ ବାବୁ। ଛି ରେ ମା, ହେ ପିଲାର କାଁ କାମ ଯେ ମତେ ଏତେ ରାତି ଡାକବେ? କାବାର ଅଛେ। କାଁ କାବାର ଅଛେ ଗୋ? ଖଣ୍ଡ କରି ଧାନ ପାଚଲା ନ ପୁତା। ତୁଇ କିରା କହୁଛୁ ଯେ ମୁଇଁ କିଛି ନି ବୁଝି ପାରବାର୍। ବୁଝି ପାରୁ ନାଇଁ? ଆସିବୁ, ରାତି ଟିଉସନ ଘା କରିବୁ, ବୁଝିବୁ। ହେନ୍ତି କହୁଛୁ? ହଏ। ମାମୁଁ ଗୋ। ହେ ଆମର ସୁଲିଆ ଡଙ୍ଗର ତଲେ ମାରୁଛେ ବିଜିଲି ଗୋ ମୋର୍ ଧନମାଲି। ହୋ, ହୋ। ଛେଲ୍ ଛୁଲା ଚରଉଥିଲୁ କେଁ ବୋଲଛେ। ହେତି ଲାଗି। କେ ରେ କୁମା? କମଲା ଆନ୍ ଚାହା ରେ। ଏ ଆମର ସୁଲିଆ ଡଙ୍ଗର ତଲେ ମାରୁଛେ ବିଜିଲି ଗୋ ମୋ ଧନମାଲି। ଦେଖଲୁ, ଖାପି ଦେଲା ହେ କି? ତୋର କଥା ମାନସି ଗୋ। ହେ ମତେ କିଏ ଡାକୁଛେ ମା, ହେ ମତେ କିଏ ରଡୁଛେ ଗୋ।